ନମସ୍କାର। ଆଜ୍ ଚାଲୁନ୍, ଆଜ୍ ରାଜା ଫେର୍ ଗୀତଟେ ଗାବା, କେନ୍ ଗୀତ ଗାବା, ଚାଲୁନ୍ ଦେଖମା, ଜଲଦି ଅତି ଶୀଘ୍ର ଦେଖମା, ଚାଲୁନ୍। ଫେର୍ ଆଘ ଥର ଯେନ୍ଠାନେ ଗେଇଥିଲୁ, ଗେଇଥିଲା, ସେଠାନେ ଫେର୍ ଗାମୁ। ଇଟା ପଲେଇ ଆଇଲୁନ। ଦେଖୁନ୍, ମୋର୍ ଆଘର୍ ଭିଡିଓ ତୁଇ ଦେଖିଥିବି। ଇଟା ଆମେ ଯେତେବେଲେ ଗଡ଼ସୁଁ, ପାଏନ୍ ଇଠାନେ ରଖସୁଁ। ନେ ରାଜା? ତୁଇ ଥିଲୁ କେଁ? ହଁ, ମୁଇଁ ଥିଲି। ଆର୍ ଆମର୍ ଲେମ୍ବୁ ଗଛ୍ ଦେଖୁନ୍। ଇଟା ମାୟା ତୁଲଲାନ। ଏ ନି ତୁଲ, ଏ ନି ତୁଲ। ଛେଲ୍ ଚରୁଥିଲା, ସାହାଦେ ତାର୍ ଛେଲ୍। ହାଁ? ଏନ୍ତା ଲାଗୁଛେ, ମୁଗଫଲି। ହାଁ? ମୁଗଫଲି। ବେଡ଼ା ମୁଗଫଲି ପରେ ଏତେ ବି। ଦେଖିପାରୁଥିବେ ଇଟା। କାଣା ବୁନଲେ ନ କି ନି ବୁନ ମାରବ? ବୁନଲେ ନ ବୋ? ବୁନି ଦେଲେ ନ? ଦେଖ। କୁକୁରକେ ଡରିକରି ପଲେଇଛେ, ଭୁକୁଆ ଏନ୍ତା କୁକୁରକେ ନି ଛିଉ। ଆ। ଆ। ଏ ଭାଇ। ଦେଖ, କୁକୁର କହିଦେ, ସବସ୍କ୍ରାଇବ, ଲାଇକ୍ କରବେ, ହାଁ? ଦେଖୁନ୍, ଆମର କୁକୁର। ହାଏ। ଦେଖିଦେଲି, ଦେଖିଦେଲି, ଚାଲୁ। ଗୀତଟା ଗୀତ ଗାମା ଯେଟା ଭାବୁଛେ, କେନ୍ ଗୀତ ଗାମି ବୋଲଛେ। ଚାଲୁନ୍, ଭାବି କରି କହୁଛୁ। ଇ ଆସୁ ରେ। ହଁ, ହଁ, ଇହା ଶୁରୁ ହେଲା। ଷ୍ଟାର୍ଟ କରିବୁ। ହଁ, ଷ୍ଟାର୍ଟ। ଏ ମୋର କାତିଲାନା ନଜରିଆ ରାନୀ, ମତେ ହ୍ୟାଙ୍ଗଓଭର କଲା ତୋର ଚାକି ଚାହାନି। ଏ ମୋର ଦିଲରୁବା ଯା, ମୋର ଛାତିର ହକ ବନି ଯା, ଆର୍ ତତେ ବନାମି ମୋର ପ୍ରେମ ରାଇଜର ରାନୀ। ନାଇଁ ଚଲେ ତୋର ହିରୋଗିରି, ଯାଉ କାହାକେ ଦେଖାବୁ ସିଆନାଗିରି। ନାଇଁ ହ ଏତେ ମଲ ମଲ, ଯା ଯା ରେ ତୁଇ। ଏ ମୋର ଗୁଡ଼ିଆ ରାନୀ ଶୁନ୍, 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 ମୋର ଗୁଡ଼ିଆ ରାନୀ। ଏ ମୋର ସେ ସମ୍ବଲପୁରୀ ସଙ୍ଗ ଭିଡିଓ ମାଗଲା, ସର୍ଟ ଭିଡିଓ କେନ୍ତା ଗୀତ ମାନେ ଆସିବ? ଏନ୍ତା ଆସିବ। ଚାଲ୍, ଗୀତଟା ଷ୍ଟାର୍ଟ। ଏନ୍ତା ନା ମୁଇଁ ଗୋଟେ ଚାଲମି। ଏ ଯମୁନା ଗାଇ ଖେଳକୁ ଯମା ବଉଲା ବଉଲା। ଏ ତୁମେ କି ହାତୀ କେନ୍ତା ଢଙ୍ଗାଇଲ। ଏ ମାଟି ଘିଚି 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 ଆଖିରି ସାରା ସାରା ଚୁରେଇ ନେଲା ମୋର୍ ଝୁମୁରା। ହେଟା ପଛାଡ଼େ ଥା ତୁଇ। ତୋତେ ଘାଏ ନାଇଁ ଦେଖିଲେ, ନୁରା ଖୁଜା ନାଇଁ କଲେ, ବାଉରା ବାଉରା ଲାଗିଥିସି ନା। ରେ ବଉଲ, ତୋର ମୁଲକି ହସି କରେ ପାଗଳ। ଷ୍ଟାର୍ଟ। ତ ଚାଲ ମାନେ, ଆଜିର ବ୍ଲଗ ଦେଖୁନ୍, କେନ୍ତା ଜଣେ ବ୍ୟକ୍ତି ଛେଲ୍ ଚରି ଚରି କେନ୍ତା ପାଠ ପଢୁଛେ। ତ ଚାଲୁନ୍ ଦେଖମା, ଚାଲୁନ୍। ଦେଖୁନ୍, ପାଠ ପଢୁଛେ। କୁକୁର ଯୁଡ଼େ ବି ଅଛନ୍, ବୁଲୁଛନ୍ ସୁରକ୍ଷା କରବାର୍ ଲାଗି। ତ ଚାଲୁନ୍, ଆସୁନ୍, ଦେଖି ଆସୁନ୍, ଅକ୍ଷର ଦେଖି ଆସୁନ୍ କେନ୍ତା ହେସି। ଏ, ଚାଲୁନ୍ ଆସୁନ୍। ଅକ୍ଷର ଦେଖୁନ୍ କେନ୍ତା ହଉଛେ। ଭଲ୍ ହଉଛେ ବେଲେ ସବସ୍କ୍ରାଇବ୍ ଟେ କରବେ। ଆର୍ ଭିଡିଓ ଭଲ୍ ଲାଗଲେ ସବସ୍କ୍ରାଇବ୍ ଟେ କରବେ, ଲାଇକ୍ ଟେ କରବେ। ଡିସଲାଇକ୍ ନି ମାରବେ। ଡିସଲାଇକ୍ ନି ମାରବେ, ଏତାନ କେନ୍ତା? ହିଠି ପଲା ରେ ମା, ହଁ। ହିଠି ପଲା। ମୁଡ଼ କ୍ୟାଚ୍ କରିଥିଲା ତୋ। ଡିସଲାଇକ୍ ନି କର ବୋଲୁ ବୋଲେ, ମୁଇଁ ଡିସଲାଇକ୍। ମଜା ବହୁତ ହେଇଗଲା ଆଜିରଟା, ମୁଇଁ ଜାନି ଜାନି ପଡଲି। କହିଲି। ହଁ। କେନା ରେ? ଏ, ଇଟା ମୁଫଲି ବୁନା ହେଇଛେ ଆମରଟା। ଇଟା ଦେଖି ପାଚିଛେ? ନି ପାଚି। ପୁରା ଚାଲୁନ ଆମର ଚୁଆ ଦେଖମା। କେନ୍ତା ଅଛି ଚୁଆ ସବୁ କିଛି। ତ ଇନର୍ ପାଏନ୍ ଆମେ ୟୁଜ୍ କରସୁଁ ଖାଇବା ପିଇବାର୍ ଲାଗି। ମତେ ଭଲ୍ ଲାଗଲା। ଆର୍ ଲାଇକ୍ ସବସ୍କ୍ରାଇବ୍ ଟିକେ କରି ଯଉନ୍। ଜଲ୍ଦି ଅତି ଏଡିଟ୍ କର୍ମୁ, ଟ୍ରାକ୍ଟର ଉପରେ ବସିକରି ଏଡିଟ୍ କର୍ମୁ। ଚାଲ ବସ୍ ଚକ୍। ଟ୍ରାକ୍ଟର ଉପରେ ଆମେ ସବୁଦିନ ଏଡିଟ୍ କର୍ମୁ। फिर आग लगी बस्ती में। ହଁ ମୋର୍ ଭାଇ ଦଦାର କୁଣିଆ କସୁଁ ଆମେ ଆଇ। ହଁ ମୋର୍ ଭାଇ ଦଦାର କୁଣିଆ କସୁଁ ଆମେ ଆଇ। ଯେନ୍ ଟୁକେଲ୍ କେ ଆମେ ଲାଇନ୍ ମାରିଥିମା ସେ କହିଦେଲା ଆମକୁ ଭାଇ।